ଆଉ ଇ ଛତି ଚିହ୍ନ ଖାଇବ। ଭାତ ବସେଇ ଦବ ବୋଲିକି ଚଉଲ୍ ଦେଇଛନ୍। ଫୁଟଲାଟା ମାନେ ତାକୁ ଦେ ତ। ସାନ ସାନ କର, ସାନ ସାନ କର। ଏଟା ଗୋଟେ ଦେଇଦେବୁ। ସତ ଅଛି। ଦେ, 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 ଦାଦାକେ ଦେ, ଦେ। ଦାଦା, ଖ ଟିକେ ବୋଲବୁ, ଯା। ଯା, ଦାଦାକେ ଟିକେ ଦେଇଦେବୁ, ଯା। ଇଟା ଲଗେଇ ଏମିତି ଦେବୁ ତାକୁ। କିଏ ରେ? କାଁ କରୁଛୁ? ଭାତ ମା, ଭାତ। ହେଟା ସବୁରେ ସମାନ ସମାନ। କେତେ ଭାଜମା? ପତଲା ପତଲା କାଟନି? ଚାର୍ ପିସ୍ କର। ଏତେ? ଟିକେ ଧୁଇ ଦେବ, ତାରେ ମିସିଂ ମିସିଂ କରି ଖାଇଦେବ। କଣ କରୁଛ ଝିଅ, କଣ କରିଦେ? ଆଜି ମ୍ୟୁନିସିପାଲିଟି ଡ୍ୟୁଟିରେ ଅଛେ ନନି। ଥି ଦେଲା ଦେଇକିରି ଫେନ୍। କାଁଥି ଗାଇଲ୍ ଦେଲ ରେ? ଧୀରେ କରି ପଲେଇ ଆଲା। ଏ ନୁନୁ, ରାନ୍ଧିଆ, ରାନ୍ଧିଆ। ମିର୍ଚା ମୁର୍ଚି କିଛି ନାଇଁ? ନାଇଁ ଦେ, କଞ୍ଚା ମିର୍ଚା। ନି ଖାଅନ୍ ତ ନା। ପୁରା କମିଯିବା। ହଁ, ନି। ଅଧା ନେମି, ଅଧା। ନାଇଁ, ହେଟେ। ଏଇଟା ଅଲଗା। ବେଲେ ଏଇଟା ଭାଜି ଦେମି ପରା। ଆଉ ହେଟା? ହେଟା ବି ଭାଜି ଦଉଛେଁ। ଏ ଦେ। ସେ କାଟା ବଛା କରି ବସଲା। ଏତେ ରାନ୍ଧମା ଯାଇ ସବୁ। ସବୁ ରାନ୍ଧମା। ଖାଉ ଏତେ ରାନ୍ଧମା। ଆଉ ଟିକେ ନେଇଯାଅ। ଦେ। ଉତ୍ପାତ। କାଲିର୍ ଶିକାର ଏକ ନମ୍ବର ହେଇଥିଲା, କିଏ ଗୁଟେ ଯେ। କାଁ ଶିକାର କଲେ? ମେଛା ଗୋ। ହେ ଦେ, ନୁନି ରେ। ମୁଇଁ ନି ଆନି, ତୋର୍ ପୁଅକେ କହ। ସେତି ତ ବିକି ବିକି ଆନିଥିବ, 200 ଟଙ୍କା କି 300 ଟଙ୍କା ବିକି। କେତନି କେତେ ଛତି ରଖିଛନ୍? ହେନ୍ତା କରବୁ ତାହେଲେ। ହଁ। ଆର୍ ମୋର୍ କରି କରି କିନ୍ଦରି ଯେ। ଦେଖ। ନିମକ୍। ତାର୍ ବାଦେ ଘାଟବ। ଇଟା ଘାଟ। ପରେ ତେଲ୍ ଟିକେ ଦେଇଦବ, ଏନ୍ତା କରି ଚଡ଼ଚଡ଼େଇ ଯିବା। ତାରପରେ ପଡ଼ପଡ଼େଇ ଯିବା। ତାପରେ ଛିଟକି ବସବା। ତାପରେ ହାତ ଗୋଡ଼ କଲା କଲି ହେଇକନା ଫୁଟକା ଫୁଟକା ହେଇଯିବା। ହଳଦୀ ଟିକେ ପକେଇଦବ, ହଳଦୀ ଗୁଣ୍ଡ। ଏଟା କାଣା? ମିର୍ଚା ଗୁଣ୍ଡ? ଏହେ। ଟେଷ୍ଟି, ଟେଷ୍ଟି ଲାଗିବ, ଟେଷ୍ଟି। କେତେ ମିର୍ଚା? ବାଃ। ଟମାଟର କେତେବେଲେ? ଟମାଟର ମସଲା ପରେ। ସ୍ପେସିଆଲ ଛତୁ। ଫରଫରଉଛେ, ଫରଫରଉଛେ। ତାର ବାଦେ ମସଲା ଦେଇକିରି ଭଜା ହେବା। କେତେ ଏତେ ରେ? ଏତେ କି ଆର୍? ହଁ, ଏତେ ଯେ ଏଇଟା। ନାଇଁ, ଆର୍ ଦେଇଦିଅ। ନାଇଁ ନ, ଏଇଟା ଲଟକିଛେ। ନାଇଁ, ଆଉ କମ୍। ଲୁକି ହେଇଗଲା। ତୁଇ କାଣା କରବୁ ଯେ? ପନିର। ପନିର ଟି ଅଲଗା ଖାଇସି କେଁ? ଟି ଆମର୍ ଘରେ ନି କେଁ? छे, गंदा खदादा है। ଆର୍ ମସଲା ଦେଇଦିଅ, ହେତେ ନି ଲଗେ ଟିକେ ପୁରା। ଆଉ ମସଲା ଦବେ ଯ, ମୁଇଁ ନି ଲଗେ ହେତେ। ହେଲା ରେ। ହେଁ? ର, ସ୍ପେସିଆଲ ହଉଛେ। ଏତେ ମସଲା ନି ଲଗେ। ୟା ବାଲା ହେଲାନ। ମସଲା ବାଲା ତିଆରି ହଉଛେ। ଟିକେ ନିମକ ଦେଇକିରି ତ। ନିମକ ନାଇଁ, ନମକ। ନମକ। ଏ ବୁଆ। ଦରକାର ନି। ଛତି! ସ୍ପେସିଆଲ ଛତି ମସଲା କଷା। ଟିକେ ହଲକା ପାନି। ତୁଇ କାଣା ଛତି ନି ଖାବ?